ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛ ସମସ୍ତେ? ଆଶା କରମି ସମସ୍ତେ ଭଲ୍ ଥିବେ। ଚଲ, ଆଜିକା ଟିକେ ଆମର୍ ଘରେ କାଣା କାଣା ଚାଲିଛେ ଦେଖସି। ତ ମୋର୍ ମା ଆକ୍ଚୁଆଲି କାଲିକା ଯିବା ମୋର୍ ବୁହେନ୍କେ ଆନି, ଯାହାର୍ ବିହା ହେବା, କୁନୁଆ ଖୁଏଇ ଆନବା। ବେଲେ ଏଇଟା ମୋର୍ ବୁହେନ୍ ଚୁଲ୍ହା ଜୁଲେଇଛେ। କାଣା ବନାବୁ ବୋ? ରୋଜ୍ କେକ୍, ପିଠା। ବେଲେ ଏଇଟା ରୋଜ୍ କେକ୍ ଆର୍ ପିଠା ବନାବା ଯେ ସେ ଆମର୍ ଘରେ ତେଲ୍ ବି ନାଇନ, କିରାସିନି ତେଲ୍, ଯାହା ପାରେ ତାହା ଏଇଟା ଆନିଛେ ଆର୍ ଜଲଉଛେ। ତ ତାର୍ ଚୁଲ୍ହା ବି ଲିଭଲାନ, କେନ୍ତା ଜଲାବା କେଜାନେ। ଜଲା ଜଲା, ନିଆଁ ହେଲେ ଟିକେ ତାପି ହେବା। ତ ଆମର୍ ଘରେ ଫୁଙ୍କ୍ ନଲା ବି ନାଇନ, ମୁହେଁ ଫୁଙ୍ଗି ଫୁଙ୍ଗା ଦଉଛେ। ତ ଜଲଲା ତାରଟା, ଏଛେନ୍ ସେ ବନାବା ରୋଜ୍ କେକ୍, ପିଠା ଆଉ ଧରିକରି ଯିବା। ଠିକ୍ ଅଛେ, ଘରର୍ ଲୋକ୍ କାଁ କରୁଛନ୍, ଚାଲ ଦେଖମା। ମୋର୍ ମା ଏଇଟା ତାଙ୍କର୍ ଭାଇ ମାନେ ମୋର୍ ମାମୁଁ ଘର୍ ଯିବେ ଯେ ପୁରା ଫୁଲ୍ ରେଡି। ସେମି ଏଇଟା ଗଛୁ ସବୁ ତୁଲି ଆନିଛନ୍ ଆର୍ ସବୁ ଧରିକରି ଯିବେ ବୋଧେ ନା? ହାଁ? ତୋର୍ ବଡ଼ମା ଘରକେ ଟିକେ, ତୋର୍ ମାମୁଁ ଘରକେ ଟିକେ। ହଁ। ଆରେ ଅଙ୍କିତା ଘରକେ ଟିକେ ଦେମି। ହଁ। ଆମର୍ ଲାଗି ଟିକେ ରଖମି। ବେଲେ ହେତେ ଲୋକେ ଏଇଟା ସବକେ ଏଇଟା ବାଣ୍ଟି ଦେବା। ଇଆଡ଼େ ଘରେ ଅଛି। ମୋର୍ ବାପାର୍ ଦେହ ଭଲ୍ ନାଇନ, ଜର୍ ହଉଛେ ଟିକେ, ଜର୍ ତ ନାଇଁ, ମୁଣ୍ଡ ଦୁଖଉଛେ ବେଲେ ଟିକେ ଶୁଇଛନ୍। ପୁରା ତେୟାରୀ ଚାଲିଛେ ଯିବାର୍। ମାର ଯିବେ, ବୁଲିକରି ଆଇବେ, ତାଙ୍କର ଝିଅକେ ଧରିକରି ଆଇବେ। ଓକେ। ହଏ। ଆଉ ମୁଇଁ ଆକ୍ଚୁଆଲି ଯାଉଛେଁ ମା ଲାଗି ଗୁଟେ ଫୋନ୍ଟେ କିଣି, ଛୋଟ୍ଟା ଗୁଟେ କିପ୍ୟାଡ଼ଟେ ଆନିଦେମି। ଏକ୍ଲା ଯିବେ ତ ବେଲେ କିଏ ଗୁଟେ ସାଙ୍ଗେ ଯାଉଥିଲେ ତ ଚଲତା, ବାକି ଏକ୍ଲା ଯିବେ ବେଲେ ଗୁଟେ ଫୋନ୍ଟେ ଆନିଦେମି, ସେଥିରେ ସେ ଧରିକରି ଯିବେ ସେଟା ଆଉ। ଓକେ। ତ ମୁଇଁ ଯାଉଛେଁ, ଏକ୍ଲା ଯାଉଛେଁ, ଡର୍ ଭୟ କିଛି ନାଇଁ, ଅନ୍ଧାର୍ ବି ହେଲାନ। So lonely, broken. I'm so lonely. ମୋର୍ ଫ୍ରେଣ୍ଡ ଫେର୍ ଆସିଛେ କି ନାଇଁ ଯେ କେଜାନେ, ମତେ ତ ଡାକିଦେଲାନ। ମତେ ସାୟଦ୍ ଏନ ୱେଟ୍ କରବାକେ ପଡ଼ବା। ତ ସେ ନାଇଁ ଆଏବାର୍ ତାହେଲେ ମୁଇଁ ତାହାକେ ଏନ ଟିକେ ଜୁଗମି। କେତେବେଲେ ଆଏବା ଯେ, କେତେ ଟାଇମ୍ ହେଇଗଲାନ ଜୁଗିଛେଁ ଏନ। କେବେ ବି ନାଇଁ ଗଲେ ମତେ କେନ୍ତା ହେବା? ଆଇଲା ଫାଇନାଲି ଚୁଡ଼େଲ୍। ପୁରା ହିରୋଇନ୍ ବନିକରି ଆସିଛୁ ତ। କେନିକେ ଯିବା ଲାଗି ବୋଲେ? ଆମେ ପହେଲା ଇନୁ କାଣା କି ପଇସା ଇଏ କରିକି ପଲେଇ ଆଇମୁ। ହଁ, ତ ଫାଇନାଲି ମୁଇଁ ଘର୍ ଆସ୍ନି। କାଁ କରୁଛ? ଏଟା କାଁ କରବ? ପିଠା ଥି ପକାବାର୍ ଲାଗି। ତ ପୁରା ଫୁଲ୍ ତେୟାରୀରେ ଲାଗି ଯାଇଛନ୍ ମା ଆର୍ ଭଉଣୀ। କାଁ କାଣା ବନାଲନ? Rose cake. Rose cake ବନେଇଛେ। ନିଅ, ତୁମର୍ ଲାଗି। ଏଟା ମୋର୍ ମା ଲାଗି ଆନିଦେଇଛେଁ। ଖୁସ୍? ମୋର୍ ମା ଖୁସି ତ କଲି। ମୋର୍ ମା ଲାଗି, ମୋର୍ ବାପା ଲାଗି। ଦୁଇ ଜଣ କଲେ, ମା ବାପା ଦୁହେଁ କଲେ ଲାଗି ଏଟା। ଏଟା ସବକର୍ ଲାଗି। ଏଟା କେଡ଼େଟା ଯେ ସଭେ ୟୁଜ୍ କରବେ, ଏଟା ଖାଲି ତୁମେ ଦୁହେଁ ୟୁଜ୍ କରବ ଫିଲହାଲ। ପଛେ କିଣିଦେମି ଗୁଟେ ଭଲ୍ଟା ଗୁଟେ, ଏବେକା ଏଟା ୟୁଜ୍ କରୁଥ। ତ ଦେଖସି କାଁ କାଣା କରିଛନ୍ ଯେ। ମୋର୍ ପାଦ୍ ମାନେ ତ। ତ ଏଟା ବନେଇ ବନା କରି ବି ବାନ୍ଧି ବୁନ୍ଧା କରି ବି ରଖି ରୁଖା ସାରଲେନ, ଏଟା ନେଇକରି ଯିବେ ବଡ଼ ମମି ଆର୍ ମାମା ଘରକେ। ଏଟା ପିଠା ବନା ହେବା, ସୁଜି ପିଠା। ଆଉ ମୋର୍ ବହେନ୍ ଫୋନ୍ ଧରଲା, କେଚେଡ଼ କେଚେଡ଼ ଷ୍ଟାର୍ଟ ତାର୍। ପହେଲା ତାହାକେ ନିଜକେ ଫୋନ୍ କରୁଛେ ବାବୁ। ମୋର୍ ମା ଏଟା ବାଟୁଛେ। ବାଟ, ବାଟ, ଜଲଦି ଜଲଦି ବନ। କାଁ ସିମ୍? ଏୟାରଟେଲ୍। ପିଠା ବନଉଛନ୍। ପିଠା ବନଉଛନ୍। ତ ବାହାରେ ଚୁହ୍ଲାଥି ପିଠା ବନଉଥିଲେ, ଫେର୍ ଭିତରକେ କାଏଁ ଯେ ଆଇଲେ? କାଁ ହେଲା ବାହାରେ ନାଇଁ ବନେଇ? କାଠ ନାଇନ, ସରିଗଲା। କାଠ ସରିଗଲା। ତ ଏଇଟା ମୋର୍ ମା ସୁଜି ପିଠା ବନଉଛେ। ଏଟା ଦଉଛେ ବାଦାମ ପୁର୍। ଗଢ଼ା ଚାଲିଛେ। ମୋର୍ ବହେନ୍ ଏଟା ତେଲ୍ ଗରମ କରୁଛେ। ତ ଚାଲିଛେ ପୁରା ପିଠା ପୁଠି ବନା। କାଲକେ ପୁରା ଯିବେ ମୋର୍ ଭାଇ ଆଉ ନାନୀ ଘରକେ, ନେଇଦେବେ ଏଟା, ଖାଏବେ ସେମାନେ। ହେଁ? ଆର୍ କାଁ କାଣା ନେଇ ଦଉଛ ଯେ? କାଣା ଦଉଛ ବୋଲି ପଚାରି। କାଁ କାଣା ଦଉଛ ଯେ? ଏଇଟା। ହଁ, ଏଟା ତ ବାଦାମ ପୁର୍ ଦେଲ ପରେ। ନିଜେ କହିଦେଲି। ଦିଶୁଛେ ଆଉ। ଆର୍ କାଁ କାଣା ନେଇ ଦଉଛ? ଆଉ କାଣା ନେଇ ଦଉଛ? କାଣା ନେଇଦେମି? ସେମି ଦୁଇଟା ତୁଲିଛେ, ନେଇଦେମି। ସେମି? ସେମି ଟିକେ ତୁଲିଛେ, ନେଇଦେମି। ସେମି ଦିଟା ତୁଲିଛେ, ନେଇଦେମି। ହଁ, ବଇନି ଯେ। ବନ, ବନ। ସୁଜି ପିଠା ନେଇଦେବେ, ସେମି ନେଇଦେବେ, ତାପରେ ରସ୍ କେକ୍। ରସ୍ କେକ୍ ନେଇଦେବେ। ସରିଗଲା। ଫେର୍ ହେନୁ ଫେର୍ ସିଙ୍ଗଡ଼ା, ବରା ଘିନବେ କି କଦଲୀ ସେଓ ଘିନବେ ଯେ ବା। ହେନୁ କଦଲୀ ସେଓ ନାଇଁ ଘିନେ, ଅଂଶୁ ଲାଗି, ଫାରନ୍ସି ଲାଗି ବରା, ଏଇଥିରେ ସିଙ୍ଗଡ଼ା କି ବରା ଦୁଇଟା ଘିନିଦେମି, 10 ଟଙ୍କା। ନାଇଁ, ନାଇଁ, ବାହାରଟା ନାଇଁ ନେଇଦେବ, କରୋନା ଚାଲିଛେ। ନାଇଁ ନେଇ। ତାମାନେ ତ ବାହାରଟା ଘିନିକରି ଖାଉଛନ୍। ବେଲେ ନେଇଦେବ, ଖାଏବେ। ବନ। ଦିନେ ତ ସେ ଅଂଶୀ ବୋଲତା ଯେ ମୋର୍ ମାକେ ଜର ଆନୁଛେ। ନା, ନା, ମୋର୍ ବାପା ନାସ୍ତା ଘିନି ଯାଇଛନ୍। ଭାଇ, 11-12 ବାଜଲାନ ରେ ଆର୍ ନାସ୍ତା ଇହାଦେ ଖାଏବ, ନାଇଁ ଖାରବାର୍ ତଲକା ନାସ୍ତା ଘିନି। ମମିକେ ଜର ଆନୁଛେ, କଥା ହେଇ ନାଇଁ ପାରବାର୍ ଯେ ନାସ୍ତା ନାଇଁ ବନେଇ ବୋଇଲା। ଯେ ପାପା ନାସ୍ତା ଘିନି ଯାଇଛନ୍, ଆନଲେ ଖାଏମୁ। କହେଲା ଅଂଶୀ। ଇସ୍, ମତେ ପିଠା ପନା ବନେଇ ଆସେନି, ମୋର୍ ବହେନ୍ ଯେ ପୁରା ବନେଇ ଦେସି। ତ ଏଇଟା ଡାଲନା ଏବେକା ବାହାରିବା, କେତେବେଲ୍ ଲାଗ୍ବା ଟିକେ ଆଉ। ହେଁ? ପିଠା ପନା ବନେଇ ଆସେନି, ମୋର୍ ବହେନ୍ ଯେ ପୁରା ବନେଇ ଦେସି। ତ ଏଇଟା ଡାଲନା ଏବେକା ବାହାରିବା, କେତେବେଲ୍ ଲାଗ୍ବା ଟିକେ ଆଉ। ହେଁ? ଡବ, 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 ଡବ। ହେଟା ଉପରକେ ପଲେଇ ଆଇବା ଫୁଲଲେ। ତ ଅଟୋମେଟିକ୍ ପରେ ଉପରକେ ପଲେଇ ଆଏସି ଫୁଲଲେ। ମୁଇଁ କେବେ ବନେଇନି, ଜାନି ବି ନି। ତ ଧୀରେ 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 କରି ଆସୁଛେ ଉପରକେ। ଫାଇନାଲି ଉପରକେ ପଲେଇ ବି ଆସଲାନ, ଆଉ ଅଛେ ତା ଭିତରେ ଅଧା ବି। ଲାଗି ଯାଉଛେ। ଥଣ୍ଡା। ଆରେ ୟାର, ଏନ ତ କେତେ ବନେଇ ସାରଲେନ ଅଲରେଡ଼ି, ମୁଇଁ ଜାନବାର୍ ନି। ମୁଇଁ ଯେଟା ଫାଷ୍ଟ ବନଉଛେ। ହେଲେ ଅଲରେଡ଼ି ଏତ୍କି ବନେଇଛନ୍। ସୁଜି ପିଠା। ଆଉ ଏଇଟା ବସିଛେ, ଏଟା ବି ହଉଛେ। ତ ଚାଲିଛେ ପୁରା ଫୁଲ୍ ତେୟାରୀ, ଫୁଲ୍ ଜୋସ୍ରେ ମା ବନଉଛନ୍ ତାଙ୍କର ଭାଇ ଭଉଣୀ ଲାଗି ସୁଜି ପିଠା, ରୁଷ୍ କେକ୍। ବଡ଼ ଦିଦି ଲାଗି। ବଡ଼ ଦିଦି ଆର୍ ସାନ ଭାଇ ଖାଏବେ, ବହୁତ ଦିନ ପରେ ଯାଉଛନ୍ ତ, ସେଥିର୍ଲାଗି ବୋଲି ଆଉ। ଓକେ। ହଉ। ମାମାକେ ବହୁତ ପସନ୍ଦ ପିଠା, ବେଲେ ହେଥିଲାଗି ପୁର୍ ଦେଇକିରି ବନଉଛନ୍। ବେଲେ ମୋର୍ ମାମାକେ ବହୁତ ପସନ୍ଦ ପୁର୍ ଦିଆ ପିଠା, ତ ମୋର୍ ମାମା ଲାଗି ସ୍ପେସିଆଲ୍ ବନା ହଉଛେ ପିଠାଟା। ଭାଇର ପ୍ରେମରେ ମା ପୁରା ଭାଇ ଭଉଣୀର ପ୍ରେମ ଆଉ। କାଲି ଟିକେ ଭେଟ୍ ହେବେ ତିନି ଭାଇ ବହେନ୍, କନ୍ଦା କନ୍ଦି କରବେ। ହଁ। ତ କାଲି ଆଏବ କି ପରଦିନ ଗୋ? ପରଦିନ। ଫେର୍ ଆନିକେ ଯିବେ ଯେ ସେନ ଫେର୍ ବରି ବନାବେ, ବରି ପକେଇ ସାରବେ, ତାର୍ ପଛେ ଯାଇକରି ଆଏବେ। ବେଲେ ଲାଗିଯିବା, ଫ୍ରାଇଡେ ଯାଇକରି ଆଇବେ, ଶୁକ୍ରବାର ଦିନ। ଆରେ ଶୁକ୍ରବାର ନାଇଁ ଆଇବ ତୁମେ ଯେ। ଶନିବାର ଆଇବ, ନହେଲେ ରବିବାର ଆଇବ। ରହବ ଯେ 2-4 ଦିନ ମା ଘରେ। ମୋର୍ ମାମା ତ କହେସନ୍। ହଁ, ନାଇଁ ରହିବୁ କେବେ ବୋଲିକରି, ଏଥର ଯେ ରହେବ। ହେଲା, ଆରାମସେ ରବିବାର ଦିନ ଆଇବ। ନହେଲେ ରବିବାର ଆଇବ। ରହବ ଯେ 2-4 ଦିନ ମା ଘରେ। ମୋର୍ ମାମା ତ କହେସନ୍। ହଁ, ନାଇଁ ରହିବୁ କେବେ ବୋଲିକରି, ଏଥର ଯେ ରହେବ। ହେଲା, ଆରାମସେ ରବିବାର ଦିନ ଆଇବ। ଓକେ। ତ ଏଟା ମା ଯାଉଛନ୍, ଯିବେ, ଆଇବେ। କାଁ ହେଲା, ଆମେ ଅଛୁଁ ଯେ। ମୋର୍ ବାପା ଠିକ୍ ଅଛନ୍। ଥଣ୍ଡା ଲାଗି ଟିକେ ଥଣ୍ଡା ଭେଦିଛେ ବୋଲି ମୁଡ୍ ଦୁଖଉଛେ ଆଉ। ତ ଏଟା ହେଇଗଲା ବୋଧେ, ଫେର୍ ଆଉ ଗୁଟେ ଦଉଛେ। କର, କର।